ଯେନ୍ତା କି ମହାଜନ୍ ମାନେ କହେବେ କି ଆମର୍ ଛୁଆ ସାନ୍ ଅଛେ, କିଛି କାମ୍ ନାଇଁ କର ବୋଲି, ହେଲେ ଗରିବ୍ ଘର୍ ନେ ସେ ଜିନିଷ୍ ସବୁ କିଛି ନି। ଆରୁ ଆଜିର ନାସ୍ତା ନେ ଆମେ ଖାଇମୁ ଚକେଲ୍। ପୁରା କେନ୍ତା କେନ୍ତା ଲାଗି ଯାଉଥିଲା, ଫେର୍ ବି କାମ୍ ଯିବାକେ ବାଧ୍ୟ ହେଲି। ତ ହ୍ୟାଲୋ, ଜୁହାର, ନମସ୍କାର, ଜୟ ମା ସମଲେଇ ନାଁ ନେ। ନୂଆ ଥିନେ ଚ୍ୟାନେଲ୍କେ ଗୁଟେ ଥର ସବସ୍କ୍ରାଇବ୍ କର୍ମା ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖମା, ହେଲା। ତ ଆସନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓକେ। ତ ମୁଇଁ ଯେତେବେଲେ ସକାଲେ ଉଠିକରି ଲାଟ୍ରିନ୍ ବାଥରୁମ୍ କାଠି ପତର୍ କରି ସରାଲା ପରେ ଘରକେ ଆସିକରି ଦେଖଲା ବେଲେ ଆମ୍ମା ଚକେଲ୍ ବନଉଥିଲା। ପୁରା ସ୍ପେଶାଲ୍ ଦେଶୀ ଚକେଲ୍। ତ ସେ ଚକେଲ୍ ବନାବାଟା ଟିକେ ଦେଖଲି, ପୁରା ବଢ଼ିଆ ଲାଗଲା, ଲାଲଚି ହେଇଗନି। ଆରୁ ଆଜିର ନାସ୍ତା ନେ ଆମେ ଖାଇମୁ ଚକେଲ୍, ଘରେ ବନାଲାଟା। ପୁରା ବଢ଼ିଆ ଖାନା ଖାଇମୁ, ଆମ୍ମା ବନେଇଛେ। ଦୁଷ୍ଟ। ଆର୍ ଇଟା, ଇ ଅସଲ ଚା ପିଇଲା ବେଲେ। ବଢ଼ିଆ ଲାଗୁଛେ ଦେଶୀ ଚକେଲ୍ ପୁରା। ଏଟା ମଜବୁତ, ଆମର ଗରିବ ମାନଙ୍କର ନାସ୍ତା, ଶରୀର ଲାଗି ବେଷ୍ଟ ଆର୍ ବଢ଼ିଆ। ଏବେ ଆସିଗଲା ଚା, ଚା ସାଙ୍ଗେ ଚକେଲ୍। ପିଇମୁ, ଖାଇମୁ ବି ଆର୍ ପିଇମୁ ବି। ମା ଗୁଟେ। କେନ୍ତା ବଦମାସ ହଉଛେ ରେ ସବୁ ଦେଖ। ଏଇଟା ମା ଆଉ ବାପା ଏଟା ଦେବେ। ଖୁବ୍ ବଦମାସ ହଉଛ। ନାଇଁ ତ, ମୁଇଁ କହୁଛି ଗୁରୁଗୁରା ବୋଲି ଜାଣିଛେ। ଏଟା କାଁ କରୁଛ ଏଟା? ଏଟା। କେତେ ବାଗି ଆର୍ ମା। ଆରୁ ସବସେ ଇମ୍ପୋର୍ଟାଣ୍ଟ କଥା ଯେ ଗରିବ୍ ଲୋକର୍ କିଛି ବୟସ୍ ନାଇଁ ଥାଏ। ଯେନ୍ତା କି ମହାଜନ୍ ମାନେ କହେବେ କି ଆମର୍ ଛୁଆ ସାନ୍ ଅଛେ, କିଛି କାମ୍ ନାଇଁ କର ବୋଲି, ହେଲେ ଗରିବ୍ ଘର୍ ନେ ସେ ଜିନିଷ୍ ସବୁ କିଛି ନି। ଛୋଟ୍ ଥାଉ ବଡ଼୍ ଥାଉ ସେ କାମ୍ କରବେ, ହେଲା। ଯେନ୍ତା କି ମୋର୍ ବହେନ୍ କେ ଦେଖ, ସେ ଏତ୍କି ସାନ୍ ଅଛେ, ମୋର୍ କାକି ଅସୁବିଧା ଅଛେ ବୋଲିକରି ସେ ନିଜେ ଟାଇମ୍ ଉପରେ ପାଣି ପୁଣା ଘିଚି ଘୁଚା କରି ନେଇକେ ଘରର୍ କାମ୍ କରବାର୍ ଯାହା ହେସି ତାର୍ ଦ୍ୱାରା ସବୁ କିଛି କରସି। ତ ଇ ଜିନିଷ୍ ମାନେ ବହୁତ୍ ଦୁଃଖର୍ କଥା ଟାଇମ୍ ଉପରେ ଦେଖବାକେ ଗଲେ ବି, ଆଉ ଭଲ୍ ବି। ଟିକେ ଟିକେ ସେ ଜିନିଷ୍ କରି ପାରବାଟା ଭଲ୍, ବେଶୀ ବି ସୁଖିଆରି ନାଇଁ ହେବାର୍ କଥା, ନାଇଁ କେଁ? ଆଉ ହେନ୍ତା ତ ସକାଲୁ ପୁରା ମତେ ନାଇଁ କେ ଟିକେ ବି ଭଲ୍ ନାଇଁ ଲାଗୁଥାଇ, ମୁଡ୍ ପୁରା ବୁଲଉଥିଲା, ପୁରା କେନ୍ତା କେନ୍ତା ଲାଗି ଯାଉଥିଲା, ଫେର୍ ବି କାମ୍ ଯିବାକେ ବାଧ୍ୟ ହେଲି। କାଁ କରି ବୋଲେ ନେଇ ଗଲେ ଠିକ୍ ନାଇଁ। ଆସିକରି ଫେର୍ ଗାଁନେ ଛୁତି କରିକିନା ରହେବାଟା ବି ଭଲ୍ ନାଇଁ ସେ। ଆଉ ହେନ୍ତା ବି ବର୍ଷା ସିଜନ୍ ଚାଲିଛେ, ତ ଗୁଟେ ଦିନ କେନ୍ ଆଡ଼ୁ ଇନକମ୍ ହେବା ବେଲେ ବି ଆର୍ ଟିକେ ସପୋର୍ଟ ମିଲିଯିବା। ତ ସେ ଜିନିଷ୍କେ ଭାବିକରି ସବୁ ଆଜି କାମ୍ କରବାର୍ ଗଲି, ହେଲେ ଠିକ୍ ନାଇଁ ଲାଗୁଥାଏ, ହେଥିର୍ ଲାଗି ସେ ଭିଡ଼ିଓ ଟିକେ ସୁଟ୍ ନାଇଁ କରିପାରେ ମୁଇଁ। ପୁରା ମୁଡ୍ ବୁଲେଇ ମାରୁଥାଏ ଆଜି ହେଲା। ତ ଫିଲହାଲ ଯେତ୍କି ଅଛେ ସେତ୍କି। ଆଉ ହେନ୍ତା ବି କେନ୍ ଦିନ ଫ୍ରି ନାଇଁ ଯାଉ ବୋଲି କରି ନାଇଁ କାଁ, ଯେନ୍ତା କହିଥିଲି କି ହରେକ୍ ଦିନ ଗୁଟେ ଗୁଟେ ନୂଆ ଭିଡ଼ିଓ ଡାଲବି ବୋଲି, ତ ଆଜି ସେ ହିସାବେ ଡାଲି ଦେଇଛେଁ। ଖାସ୍ କରି ତ ଆଜି ଚା ନାସ୍ତା ଉପରେ। ତ କାଲକେ ଫେର୍ ଭଲ୍ ନ୍ୟୁ ଭିଡ଼ିଓ ଗୁଟେ ଆସ୍ବା ମସ୍ତ ତା, ଯେନ୍ତା କି ସବୁଠାନୁ ବଢ଼ିଆ ଲାଗ୍ବା। ଆର୍ କାଲି ଯେଥିନୁ କାମ୍ ଯେନ୍ତା କି ପୁରା ବରବାଦ ହେଇଗଲା ଆମର୍ କାମ୍ ହେଲା, କାଲିର କାମ୍ ବରବାଦ ହେଇଗଲା। ତ ସେ ଭିଡ଼ିଓ ଯଦି ନାଇଁ ଦେଖବା ବୋଲେ ବି କାଲି ଅପଲୋଡ଼ କରାହେଇଛେ, ଦେଖିନିଅ ସେଟା। ଆକ୍ଚୁଆଲି ବହୁତ ଦୁଃଖର କଥା ଥିଲା ସେଟା ସେ ଦିନ। ତ ଚାଲ, ଆଜିର୍ ବ୍ଲଗ୍କେ ଇନେ ରଖମା, ଫିର୍ ଥରେ କାଲକେ ମିଲମା। ସେତ୍କି ବେଲ୍ ତକ୍ ଭଲସେ ଥ, ଖୁସିନେ ଥ, ବଢ଼ିଆ କରି ଥ, ଆଉ ନିଜର ଧ୍ୟାନ ରଖ ହେଲା। ଟାଟା, ବାଏ ବାଏ।